ଇ ବାବୁ ଡାକୁଥିଲେ ମତେ। ଇ ବାବୁ ତ ଗୋ, ଇଟା ବାବୁ ଆର୍ ମୁଇଁ ହେନେ କୁକୁରା ଡାବୁ। ମୁଇଁ କେନ୍ତା ରେ? ମାମୁଁ କା? ଏ ମା, ନିଜେ ଡାକୁଥିଲେ ନିଜେ। ଇ ବାବୁ। ହଁ। ବାବୁକେ ପଚରାସି, କାତି ଲାଗି ଡାକଲେ ଯେ? ପଚରା ଦେ, ପଚରା ଦେ, ପଚରା ଦେ, ଖଡ଼ଖଡ଼ା କରି ପଚରା। ଆଗୋ, ଇ କାଁଜେ ମତେ ଡାକଲ କାହ୍ନୁ? ଇ ଜଲଦି କରି କହ ବଇଁଶୀଧାରୀ। ଇ ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ସତେ? ହଏ, ଘରେ କିଏ ବି ନେଇନ ଗୋ। ଇ କାଁଜେ ମତେ ଡାକଲ କାହ୍ନୁ? କାଁଜେ ମତେ ଡାକଲ କାହ୍ନୁ? ଆ ଜଲଦି କରି କହ ବଇଁଶୀଧାରୀ। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ମା, ଏକେଲା ଜଣେ ମୁଇଁ ଆସିଅଛେଁ, କାଇଁ ଦୁଲୁକି ଯାଉଛେ ମୋ ଛାତି। ଏକଲା ଜଣେ ଯେନ୍ତା ଚାଲି ଆସଲି ଯେ ଗୋ ମାମୁଁ, ଛିନା ରାସ୍ତା, ଝିଁ ଝିଁ ଲାଗୁଛେ ଯେ ମୋର୍ ଛାତି ଝଚକି ଗଲା। ଏ ମା, ଛାତି ଯଦି ବେଶୀ ଦୁଲକୁଛେ ବୋଇଲେ ଏକ କାମ କରବୁ, ଆମର ସୁକରୁର ବାପା ଘରକେ ଯିବୁ। ମା, ସୁକରୁର ବାପା ବନେ ଅଛେ ଗୋ। ଭଲ ଅଛନ୍। ତାଙ୍କ ଘରକେ ଯିବୁ ଆର୍ ସେ ଜଙ୍ଗଲି ଭେଲୁଆଟେ ଆନବୁ, ଜଙ୍ଗଲି ଭେଲୁଆ। ଆଚ୍ଛା, ଜଙ୍ଗଲି ଭେଲୁଆ। ସେ କଲିଆ ଦିଶି ଯେ ଗୋ, ମୁଡ଼ିକେ କାଟି ଦେବୁ କୁତା। ହଏ। ଆର୍ ଜୁଏନେ ଟିକେ ଦେଖାବୁ। ଆଚ୍ଛା। ତେଲ ବାହାର ସିନା। ହଁ। ଖିଲା ଗୋଟେ ଆନବାର, ଆନତେ ସାତ ଥର ଛାତି ନେ ବସେଇବୁ। ହଟ୍! ଗାଡ଼ସୁଆ କେନ୍ତା ଓଷୋ ବତଉଛେ ଦେଖ। ଇ ଶିକାର ଗଦାତି ଭୁଲିଆ ବସେ ହେବୁ ଯେ ଘା ନାଇଁ କରେ? ଏ, ଭେଲୁଆ ସମସ୍ତକେ ଘା ନାଇଁ କରେ। ମୋର୍ ଅଜା ଆଇ ଦିଆ ବେଲେ ମୁଇଁ ଦୁଇ ନୟନେ ଦେଖିଛେ ବୋଲି କହୁଛେ କୁତା। ହଏ। ଯେତେବେଲେ ମୋର୍ ଅଜା ଟିକେ ଏନ୍ତେ ଛୋଟା ବାଗୋ, ଆଚ୍ଛା। ଯେ ମୋର୍ ଆଇ ଭେଲୁଆ ଯଦି ବସେଇ ଦେଲା, ବୁଢ଼ା ଛୋଟା ଛୁଟି ବନ୍ଦ କରି କରି ସାଙ୍ଗେ ସାଙ୍ଗେ ଚିଆର ଖୋଲ ଚିଆର ଡାଣ ବୁଲି କରି ସାଙ୍ଗେ ସାଙ୍ଗେ ହାଜର। ହେନ୍ତା? ହଁ। ମତେ ହେନ୍ତା ହେଲେ ଗୁଟେ ଆନିଦେବ ଗୋ ମାମୁଁ। ହଁ। ଆଗୋ ଏକେଲା ଜଣେ ମୁଇଁ ଆସିଅଛେଁ, ନାଇଁ ଦୁଲୁକି ଯାଉଛେ ମୋ ଛାତି। କାହା ଠାନେ ବଲିଛେ ମନ ଗୋ, କାହା ଠାନେ ବଲୁଛେ ମନ, କହ କହ ମୋ ଦୟାଲି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଇମା, ଇ ଦୂତିକା ବୋଇଲା ନନ୍ଦ ତନୁଜ, କି କାଜେ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି? ରଙ୍ଗା ଅବତାର ଯହିଁ ପାଇଁ କି ଲୋକ ପାଲୁଣି ତୁଳେ ମୁହିଁ କରି ନାହିଁ ରାସ ଆଜ ଯେ ବତ୍ସ ଦୂତିକା ଗୋ। ହେଲେ ଗୋପୀମାନେ ହେଲେ ନାଇଁ। ଦୂତୀ ଗୋ, କାଁଥି ଲାଗି ଡାକଲ ବୋଲୁଛ? ହ୍ୟାଲୋ। ଆମର ଯେନ୍ କି ହ୍ୟାଲୋ। ହଁ, ଆମର ଯେନ୍ କି ପହଲା ପହଲା ଆମର ମାତୃଶକ୍ତି ଡଣ୍ଡ ନେ ଢୋଲ ବଜେଇଥିଲେ, ଏବେ ତ କେନ୍ ପାର୍ଟି ନେ ଅଛନ୍ ସେଟା ମୁଇଁ ଟିକେ ପରଫେକ୍ଟ ନାଇଁ ଜାନି ପାରବା। ଆର୍ ସେ ଦା ଏଇଛନ୍, କେନ୍ ଆନ, ଗଣେଶ୍ୱର ଆଜ୍ଞା। ଗଣେଶ୍ୱର ଆଜ୍ଞା ଯେନ୍ ପାଖେ ବି ଅଛନ୍ ବଏଲେ ଆମର ମଞ୍ଚକେ ପାଖେ ଆସନ୍, ଯେହେତୁ କି ଆପଣଙ୍କର ହାତର ବାଜନା ଟିକେ ଆମକେ ଶୁଣବା ଲାଗି ଇଚ୍ଛା ଲାଗ୍ସି, ଭଲ୍ ଲାଗ୍ସି। ଯେହେତୁ ଆପଣ ଏଇଛନ୍ ବୋଲିକରି ଆପଣଙ୍କର କଲା ଟିକେ ଦର୍ଶକ ନାଇଁ ଦେଖଲେ ବି ଆମର ନାଟକ ପାର୍ଟି ଦେଖବା ଲାଗି ଚାହୁଁଛୁ ପ୍ରଭୁ। ଟିକେ ଯେନ୍ ପାଖେ ଅଛନ୍ ବେଲେ ବି ଟିକେ ଆମର ମଞ୍ଚ ଭିତରକେ ଆସନ୍। ଗଣେଶ୍ୱର ଆଜ୍ଞା ଯେନ୍ ପାଖେ ବି ଅଛନ୍, ଆମର ମଞ୍ଚକେ ଟିକେ ଆସନ୍, ଯେହେତୁ କି ଆପଣଙ୍କର ବାଦ୍ୟ ଆମକେ ମଧୁର ଲାଗ୍ସି, ଭଲ୍ ଲାଗ୍ସି ବୋଲି ଆପଣକେ ଆମେ ଡାକୁଛୁ। ଆସୁନ୍, ଟିକେ କଳାର ପ୍ରଦର୍ଶନ କରିବେ, ନାଇଁ କି? ହଏ ଆଜ୍ଞା। ଦୂତୀ ଗୋ, କାଁତିର୍ ଲାଗି ଡାକଲ ବୋଲୁଛ? ହଏ, ହଏ। ତମେ ନାଇଁ ଜାନି? ନାଇଁ ଜାନବାରେ ପିଲା। ସତେ ଗୋ ଧନ? ଜାନିଥିଲେ ଆରୁ କହେତା କେ। ବୋଇଲେ ଗୋଟେ କଥା ହେସି ବାବୁ। ହଁ, ହଁ। ହସ୍ପିଟାଲକେ ଡାଇରେକ୍ଟ ଯିବୁ ବୋଇଲେ ବି ବେମାରକେ ଦେଖିକରି ଡକ୍ଟର ସୁଜା ନାଇଁ ମାରେ। ନାଇଁ ମାରେ। ଆଘ ତମର ବ୍ଲଡ ଚେକ୍ କରବା, ତମର ଖୁନ୍ ଚେକ୍ କରବା, ତମର ଶରୀର ନେ ସବୁ ଜିନିଷ ଚେକ୍ କରବା। ତବ ଯାଇକରି ଇଞ୍ଜେକ୍ସନ ଡାଲବା। ରିପୋର୍ଟ ବାହାରଲା ବୋଇଲେ ରିପୋର୍ଟକେ ଦେଖବା ଆରୁ ତମକେ ସୁଜା ମାରବା। ସୁଜା ମାରବେ ଡକ୍ଟର, ନାଇଁ କେଁ? ତାହେଲେ ସଖା, ତମର ସାନ୍ଟା ଟିକେ ଧର ସଖା। ସାନ୍ଟା। ହଏ, ହଏ। ଉପସ୍ଥିତ ଦର୍ଶକ ମଣ୍ଡଳୀ, ଆମର ମାତୃଶକ୍ତିର ପୂର୍ବତନ ଢୁଲିଆ ବାବୁ ଆମର ଗଣେଶ୍ୱର ମହାନ ଉପସ୍ଥିତ ଅଛନ୍ତି। ଆଜ୍ଞାକୁ ଆମର ଗାଁ କମିଟି ଥ୍ରୋରୁ, ଆମର ଗୁଞ୍ଜିତରା ଗାଁ କମିଟି ଥ୍ରୋରୁ, ଆମର ଯେହେତୁ ଆମର ବଞ୍ଜାରନ ପାର୍ଟିର ଢୁଲିଆ ବାବୁ ଯେହେତୁ ତାଙ୍କର ହାତ ଟିକେ ଡ୍ୟାମେଜ ଅଛେ, ସେ ଭାଇ ଟିକେ କିଛି ସମୟ ପାଇଁ ଅଭିନୟ କରିବା ପାଇଁ ମୁଇଁ ଅନୁରୋଧ କରୁଛେ ଗୁଞ୍ଜିତରା ତରଫରୁ। ଧନ୍ୟବାଦ। ଜୟ କଳା। ସଖା। ଛାଡ଼ି ଦେ। ତମର ସାନ୍ଟା ଟିକେ ଧର ସଖା। ଦୂତୀ କାଁତି ଲାଗି ଆମକୁ ଡାକଲ ବୋଲୁଛନ୍। ହଁ, ହଁ, ହଁ। ହଏ, ହଏ। ଦୂତୀ ଗୋ, ଆଗୋ ଦୂତୀ ଆଜ ରାତି, ରାଧା ପ୍ରେମ ମୋହି ଲାଗୋ। ଆଗୋ ଦୂତୀ ଆଜ ରାତି, ରାଧା ପ୍ରେମ ନୋହି ଲାଗୋ। ଆଗୋ ଦୂତୀ ଆଜ ରାତି, ତା ବିହୁଲ କେନେ ହେବ? ତା ବିହୁଲ କେନେ ହେବ, ରାସ ପ୍ରେମ ଲୀଳା ଗୋ। ଆଗୋ ଦୂତୀ ଆଜ ରାତି, ରାଧା ପ୍ରେମ ନୋହି ଲାଗୋ। ଆଗୋ ଦୂତୀ ଆଜ ରାତି। କାଲି ଯମୁନାର କୂଳେ ରାଧାକୁ ଦେଖିଲା ବେଲେ, କାଲି ଯମୁନାର କୂଳେ ରାଧାକୁ ଦେଖିଲା ବେଲେ, ଅଙ୍ଗେ ମଦନ କଲା ଗୋ। କଥାକେ ବୁଝ ଗୋ ଧନ, ନାଇଁ ଜୁଝ। ହଁ, ଏ ମା। ନାଇଁ ହେଲେ ଅଡ଼କିଟା ପଟେ ପୂଜ ନାଇଁ କେ ସଖା। ହଁ, ହଁ। ଆଚ୍ଛା, ଆଚ୍ଛା। ହଁ, ତାପରେ ଆର୍ କାଣା ହେଇଥିଲା? ରାଧା ପ୍ରେମ ବିନା ମୁହିଁ ନ ରହେ ଗୋ ଦୂତୀ ସାହି। ରାଧା ପ୍ରେମ ବିନା ମୁହିଁ ନ ରହେ ଗୋ ଦୂତୀ ସାହି। ଅଙ୍ଗେ ମଦନ କଲା ଗୋ, ଅଙ୍ଗେ ମଦନ କଲା ଗୋ, ଅଙ୍ଗେ ଝୁରିଲା। ଆଗୋ ଦୂତୀ ଆଜ ରାତି ରାଧା ପ୍ରେମ ନୋହିଲା ଗୋ, ଆଗୋ ଦୂତୀ ଆଜ ରାତି। ଦୂତୀ ଗୋ, କାଲି ଆମେ ଦୁହେଁ ସଖା ସଖା ଯମୁନା କୂଲକେ ଯାଇଥିନୁ। ହଁ, ହଁ। ମୋର୍ ଚକୋଲେଟ୍ ବି ପଡ଼ି ଯାଉଛେ। କାଣା? ଥୁକନା ତ ବଲ୍ ନାଇଁ ବେଲେ ପଡ଼ବା। କାଲି ଦୁହେଁ ସଖା ସଖା ଯମୁନା କୂଲକେ ଯାଇଥିନୁ ଗୋ ଦୂତୀ। ହଁ। ଆଉ ଯେତେବେଲେ ମୋର୍ ରାଧା ମାଇକେ ମୁଇଁ ଦେଖିଛେଁ, ଏ ମାମା, ମାମା। ଯୁଡ଼ା ଗରିଆ ଧରିଥିଲେ, କାନେ ନାକେ ସୁନା ଗୁନା ବି ପିନ୍ଧିଥିଲେ। ହଁ, ହଁ, ହଁ। ଆଉ କେନ୍ତା ଚାଲି ଯାଉଥିଲେ ଜାଣିଛ? କେନ୍ତା ଚାଲିଲେ? ରାଜହଂସ ମାନେ ଏନ୍ତା ନି ଚାଲସନ୍। ଗରିଆ ପଡ଼ିଗଲା। ଏ ମା, ସବୁଦିନ ଗୁଟେ ଗୁଟେ ଘିନି ମଗଥିବ ନାଇଁ? ରାଜହଂସ ପରି ମୋର୍ ମାଇ ଚାଲି ଯାଉଥିଲେ ଗୋ। ତାର୍ ମାଇ ପରେ ଗୋ, ରାଜହଂସ ପରି ଚାଲି ଯାଉଥିଲା ପରେ। ଆର୍ ତମେ କେନ୍ତା ଚାଲୁଛ? ରାଜହଂସ ବୋଇଲେ ବି ଦୁଇ ପ୍ରକାର ଅଛେ। ଇ ହଂସ କହିଲେ ଦୁଇ ପ୍ରକାର? ଦୁଇ ପ୍ରକାର ହଂସ ଅଛେ। ହଁ, ହଁ। ଗୁଟେ ରାଜହଂସ ଅଛେ। ଗୁଟେ ଲମ୍ବା ବେଙ୍ଗ ବାଲା। ହଁ, ତାର୍ ତଟି ଏତେ ଲମ୍ବା। ହଁ, ହଁ। ତାର୍ ଚାଲି କେନ୍ତା ହେସି ଦେ। ଯଦି ଗାଡ଼ି ମଟରକେ ଦେଖିଦେଲା, ହଁ, ହଁ। ଯଦି ଭିଡ଼ଲେ ଯାଇଛେ ବୋଇଲେ କେନ୍ତା କରବା? ଏନ୍ତା କରି ପଲାବା। ହଁ, ହଁ। ଆର୍ ଗୁଟେ କୁଦି ହଂସ ଅଛେ, ନାଲି ତରା ତରା ବୁଲୁଥିସି। ନାଲି ତରା ତରା ବୁଲୁଥିସି। ସେ ହଂସ କେନ୍ତା ଚାଲବା? କେନ୍ତା ଚାଲବା? ଏ ଦେଖ, ରେଡି। ଏନ୍ତା କରସି। ଏ ମା। ଆର୍ କେନ ଦେଖଲା ପରେ ଯେ ତାର୍ ରାଧା ମାଇ, ତୋର୍ ମାଇକେ କାଣା କୁହୁରା ବେମାର ଧରିଛେ? କୁହୁରା ବେମାର ନେ। ଏଁ? ତୁଇ ଯେନ୍ ପ୍ରକାର ଚାଲୁଛୁ ଆର୍ ଯେନ୍ ପ୍ରକାର ରଡୁଛୁ, ହଏ। ତୁଇ ଆର ଜନ୍ମେ ନାଇଁ କାଁ, ପ୍ରକୃତରେ ହଂସ ଜନ୍ମ ନେବୁ। ମତେ ହଂସ ବୋଲି ଜନମ ଦଉଛେ ନା ଗୋ ବୁଆ, କାଁ କରବ? ତଟିକେ ଧରି ପକାସନ୍ ଯେ ନାଇଁ ଧରିମନି ମୁଇଁ କେତେବେଲେ। ଠିକ୍ କହେଲୁ, ଗୁଡ଼କେ ଧରଲେ ହେତା। ତଟିକେ ଧରି ଦଉଛନ୍, ଉଠଉଛନ୍। ହଏ, ହଏ। ମୋର୍ ମାଇକେ ବାଖୁଛନ୍ ଦୂତୀ, ଯାହାର ଦିହେଁ ଟୁପେ ମାଛି ଲୋକେ କହୁଛନ୍ ବାଛି, ବାଛି। ତମର ତ ନାକ୍ ଗୁଟେ ଜେଡେ ଅଛେ ଯେ ଆମର ଗୁଞ୍ଚିତରା ଗାଁ ଲୋକେ ପଚରା ଦୁଇ ମାନ ଧାନ ଧରବା, ନାଇଁ ଗୋ? ଦୁଇ ମାନ ଧାନ ଧରବାର କଥା ଛାଡ଼ ବାବୁ, 18-20 ପତର ନଙ୍ଗଲ ହେବା। ହଁ। ମାଗୋ, ମୋର୍ ନାକ୍କେ ବାଖୁଛେ ପରେ ଦେଖା। ହଁ, ହଁ। ତମର ନାକ୍ ତ ଜେଡେ ଅଛେ ଯେ, ଏ ବୁଆ, ଦୁଇଆ ଗୋ, ଦେଖା କି କରି ଫିକି ଦଉଛେ। 18 ପତର ନଙ୍ଗଲ ହେବା ପରେ। ସଖା ହୋ, ସାନ୍ଟାଟେ ଟିକେ ଖେଲ୍ ହେଇଗଲା। ବେଶ, ବେଶ। ତମର ବଡ଼ଟା ଟିକେ ଧର, ନାଇଁ କେଁ? ଇ କଥାବାର୍ତ୍ତା ନାଇଁ କହ ମତେ। ନାଇଁ କହ। କାତି ଲାଗି ଡାକଲା ରେ ବୋଲଛେଁ। ଆଗୋ ସଜନୀ ରେ ମନ ଯାହା ଲାଗୁଛେ। ଏ ମୋର୍ ଦୂତୀ ସହି ଗୋ ଛାତି ଫାଟି ଯାଉଛେ। ହାୟ ମୋର୍ ପିଣ୍ଡରୁ ପରାଣ ଗୋ, ମୋର୍ ପିଣ୍ଡରୁ ପରାଣ। ଦେଖ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ, ସଜନୀ ଗୋ ମନ ଯାହା ଲାଗୁଛେ। ଏ ମୋର୍ ଦୂତୀ ସହି, ମୋର୍ ଡୁମା ଗାଲି, ମୋର୍ କଜଲି ଆଖି ଗୋ ଛାତି ଫାଟି ଯାଉଛେ। ପାଏବା ଲାଗି ଗୋ ମୋର୍ ଧନ, କେତେ ଗୁଡ଼ି ଗମ୍ଭୀରା ମାନକେ ଯାଇ ଦେଖନୁ, ନାଇଁ କେ ସଖା? ଆଗୋ ପାଇମି ବଲି ସୁନା ଗୁଡ଼ିକେ ରେ, ଗୁଡ଼ି ଗମ୍ଭୀରା ଗଲି କେତେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ ଗୋ, ଗୁଡ଼ି ଗମ୍ଭୀରା ଗଲି କେତେ। ପାଇମି ବଲି ସୁନା ଗୁଡ଼ିକେ ରେ, ଗୁଡ଼ି ଗମ୍ଭୀରା ଗଲି କେତେ ମୁଇଁ, ଗୁଡ଼ି ଗମ୍ଭୀରା ଗଲି କେତେ। ଦୂତୀ ଗୋ, ଆର୍ କାଣା କରିଥିମି ଜାନିଛ? ଗୁଟେ ଗୁଟେ କରି ପତର ଛିଡ଼େଇ ଛିଡ଼େଇ କରି, ନାଇଁ କେ ସଖା? ହଁ, ହଁ। 108ଟା ପତର ତୁଲିଥିନି। ଇ 108 ବେଲ ପତର ଗୋ, ଚଢ଼ାଲି ଶିବଙ୍କର ଗଲାର ମୁଇଁ, ଚଢ଼ାଲି ଶିବଙ୍କର ଗଲାର ଗୋ, ଚଢ଼ାଲି ଶିବଙ୍କର ଗଲାର। ଦୂତୀ ଗୋ, ଭୋଲା ବାବା ବି ତ ଗୋ, ଭୋଲା ବାବା ବି ତ, ଭୋଲା ବାବା କାଣା କଲେ? ଏ ବା। ଦେଖ ତ, ଭୋଲା ବାବା ବି ତ ଭୁଲି ଯାଉଛେ, ସଜନୀ ଗୋ ମନ ଯାହା ଲାଗୁଛେ। ଏ ମୋର୍ ଦୂତୀ ସହି, ମୋର୍ ତୁମା ଗାଲି, ମୋର୍ ଧମା ନାଖି ଗୋ ଛାତି ଫାଟି ଯାଉଛେ। ଦୂତୀ ଗୋ, ଆର୍ କାଣା ହେଇଛେ ଜାନିଛ? ଆର୍ କାଣା ହେଇଛେ? ଇ କଲ୍ କଲେ ବିଜି ବତଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ। କଲ୍ କଲେ ବିଜି ବତଉଛେ, ଆଉ ରିଙ୍ଗ ହେଲେ କାଟି ଦେଉଛେ। ଏ ବା, ମେସେଜ ହେଲେ ପଠାତୁ। ମେସେଜ ହେଲେ ଛାଡ଼ତୁ। ଇ ତତେ ଭଲ୍ ନାଇଁ ପାଏବାର୍ ନ, ହେଥିର୍ ଲାଗି ସୁଇଚ୍ ଅଫ୍ କରିଦଉଛେ। ହଏ। ନାଇଁ କେଁ? ହଁ। ହେନ୍ତା ନାଇଁ ସେ କଥା ନ। ହେଟା ଅଲଗା ନମ୍ବର ଲାଗଲା ନ। ହଏ, ହଏ। ଦ୍ୱାପର ଯୁଗେ କାଏଁ ମୋବାଇଲ ଥିଲା? କଲ୍ କଲେ ବିଜି ବତଉଛେ ବଏଲେ ହେଲା, ମୋର୍ ମାଇ ଘରକେ ମୁଇଁ ଯେତେ ଚିଠି ଲେଖଲେ ଗୋ ଧନ, ତାର ଉତ୍ତର ନି ଆସୁଛି। ଇଟାକେ ମୁଇଁ କଲ୍ କଲେ ବିଜି ବତାସି ବଲସି। ଆଉ ରିଙ୍ଗ ହେଲେ କାଟି ଦଉଛେ ବୋଲେ ବୁଝ, ମୋର୍ ମାଇ ବି ମତେ ଭଲ୍ ପାଏସନ୍ ନାଇଁ ସଖା। ହଁ, ହଁ। ହେଲେ ଇ ଗପ ପୁରା ଲୋକ୍ ମାନକେ ଦେଖି ଦେଖି ଭିତରେ ଭିତରେ ଉଁ, ଉଁ, ଉପରେ ଉପରେ ଉଁ। ମୋର୍ ମାଇ ବି ଭଲ୍ ପାଏସନ୍। ଇ କଲ୍ କଲେ ବିଜି ବତଉଛେ ରେ, ରିଙ୍ଗ ହେଲେ କାଟି ଦେଉଛେ ଗୋ, ରିଙ୍ଗ ହେଲେ କାଟି ଦେଉଛେ। ଦିନ ରାତ ବସି ଗୋ, ଦୂତୀ ରାତ ଦିନ ବସି। ଆଚ୍ଛା। ବସି। କେତେ କଷ୍ଟରେ କବି ମହୋଦୟ ମାନେ, ପଣ୍ଡିତ ମାନେ ଲେଖା କରସନ୍। ଆଚ୍ଛା। ଇ ଦେଖ, ଦିନ ରାତ ବସି ବିପିନ ଭାଲୁଛେ, ସଜନୀ ଗୋ ମନ ଯାହା ଲାଗୁଛେ। ଏ ମୋର୍ ଦୂତୀ ସହି, ମୋର୍ ଡୁମା ଗାଲି, ମୋର୍ ଢମା ନାକି, ମୋର୍ ଲିପଷ୍ଟିକ ବାଲି, ମୋର୍ କଜଲି ଆଖି ଗୋ ଛାତି ଫାଟି ଯାଉଛେ। ହେଟା କାଁ ବୋଲୁଛେ ସଖା? ହେଟା କାଁ ବୋଲୁଛେ? ହେଟା ଚାଟି ଚାଟି ବାଲା ଜି। ଚାଟି ଚାଟି ବାଲା ନାଇଁ। ଚାଟି ଚାଟି ବୋଲୁଛେ। ଦୂତୀ ଗୋ, ମୋର୍ ମାଇକେ ଦେଖଲା ବେଲକୁ ମୋର୍ ଧନ, ମୁଇଁ ଭାତ ବଲବାଟା ଛିବାନି ପଖାଲ ପଖାଲ ଚିପି ଚିପି ଖାଉଛେଁ ଗୋ। ମନେ ତ କରୁଛୁ। ହଁ। ଆଗୋ ଏଥୁକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। କି ମା ମନ୍ଦେ ମନ୍ଦେ ହାତୀ କହନ୍ତି ଦୂତୀ। ଆର୍ କହ କାହା ପାଶେ ବୋଲୁଛ ମତି ଗୋ, ହେତା ପାଶକୁ ଯିବି ମୁହିଁ। ଏହାଦିନ ମତେ ହା ଲାଗଲା। ମା, ଯିମି ବଏଲା କେ। ହଁ। କହ କାହାଠାରେ ବୋଲିଛେ ମତି। ତା ପାଶକୁ ଯିବି ମୁହିଁ, ମା କହିବି ବଚନ ମୋହିବି ତା ମନ। କଳା କାହ୍ନୁ ବାପ ଧନ ଗୋ, ଆଣି ତୁମକୁ ଦେବି ଭେଟାଇ ଗୋ ମୋହନା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, 16,000 ମଧ୍ୟରେ ରାଧିକା ବଡ଼େ ସୁନ୍ଦର। ବିଶେଷ ଅଟେ ସେ ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। ଏତେ ବୋଲି ହରି ଦୂତୀ କର ଧରି, ସଜନୀ ମୋର ଦୂତିକା ଗୋ। ହେଲେ ଯାଇ ତୁ ଭେଟାଇ ଦିଅ ଗୋ ସଜନୀ। ହଇ କି ଦୂତୀ ସଜନୀ, ତୁମେ ଅତି ବେଗେ ଯାଇ ମୋ ମାଇକୁ ଆଣ ଗୋ ଧନ। ଅତି ବେଗେ ଯାଇ ମୋ ମାଇକୁ ଆଣ। ଇଟା ହେଥିର୍ ଲାଗି ମତେ ଡାକଲ ତମେ ଦୁହେ? ହଁ, ହଁ। ଏଁ? ଇ କଥା ଯଦି ଆଗର୍ନୁ ମତେ କହିଥିତୁ ବେଲେ ମୁଇଁ ଦୁଇ ହାତ ଖସରି ଦେଇଥିତି। କାଁ ବୋଇଲୁ? ହଏ ଗୋ, ସେ ରାଧାକେ ତ ମୁଇଁ ମକର ବୁଲଛେଁ। ହଁ, ଯେ ହେଟା ତ ଠିକ ବତରା ପଡଲୁ। ଆର୍ ସେ ରାଧାକେ ମୁଇଁ ସମକଟା ବଲସି। ସମକଟା ବଲସ? ହେଟା ଠିକ ସଜା ଅଛେ। ବତରା ଅଛେ। ସେ ରାଧାକେ ମୁଇଁ ଗଜାମୁଗ ବୋଲଛେଁ। ଗଜାମୁଗ। କେନ୍ କଥାକେ ହେଡୁଆ ହେଲୁ? ସାଙ୍ଗ ମକରକେ କେନ୍ତା କଥାବାର୍ତ୍ତା କହେସି? ସାଙ୍ଗ ମକରକେ ଯଦି ଏନ୍ତା କଥା ନାଇଁ କହେବ, ନାଇଁ କହେବ। ଇ ଗାଁର ଲୋକନେ ଯତ କଥା ଲାଗି ଦେଖବ, ପାରବ କେଁ ଯେ? ରେ ମୋର୍ ପୁଆ, ତୋର ତ ମା ଅଛେ, ବୁଆ ଅଛେ, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବବା ଅଛେ, ବଡ଼ମା ଅଛେ, ତୋର ଖାନଦାନ ଭରିଛନ୍। ହଁ, ହଁ। ଏ ଦେଖ, ଇ ତୋର ଖାନଦାନ ଭରିଛନ୍, ଇ ଲୋକକେ କହେ ତୁ। ହଁ, ହଁ। କେନ ର କାଣି ଛୁରି କରି ଯୁଗାଡ଼ କରିଦେତା। ଆରେ କମ ସେ କମ ତୋର ପେନ୍ ଗୁଟେ ବାଲ୍ଟି ତ ଆନିଦେତା। ହଏ ଗୋ, ଶୁନ ତ। ଯାହାର ଦ୍ୱାରା ଯାହାର କାମ ହେସି, ହଏ, ହଏ। ତାହାକେ କହେଲେ ସିନା ହେବା। ହଏ। ଯେ ବୁଆ ମାକେ ନାଇଁ କହନ୍। ଶୁନ ତ, ସେଟା ପଛର କଥାବାର୍ତ୍ତା, ପହଲା ସେଟିଂ ସାଟିଂ ତ ହଉତାଲି। ହଏ, ସେଟିଂ ଟି କରିଦିଅ। ଆଚ୍ଛା, ସେଟିଂ କରବାଟା। ହଏ, ହଏ। ବାବୁ ଗୋ। ହଁ, ହଁ। ମୁଇଁ ରାଧାର ପାସ୍କେ ବୋଲେ ନାଇଁ ଯାଏ। ଆଗୋ ଇ ଯେତେ ବୁଝାଲେ ବି ନାଇଁ ବୁଝ ଧନ। ତତେ ମୁଇଁ ଜୁହାର କରି କହୁଛେଁ, ଇ କଥାବାର୍ତ୍ତା ନାଇଁ କହ। ନାଇଁ, ହେନ୍ତା ନାଇଁ କହ ଗୋ ସଜନୀ। ପିଲାଟେ, ତତେ ଲାଜ ସରମ ନାଇଁ ନ? ନାଇଁ, ନାଇଁ, ହେନ୍ତା ବୋଲିକି ନାଇଁ କହ, ମୋର୍ ମାଇକେ ଆନିଦେବ ଯେ। ଆଗୋ ଇ ଯେତେ ବୁଝାଲେ ବି ନାଇଁ ବୁଝ ଧନ। ଆରେ ଇଟା କେଁ କାରଣଟା ତଲେ ପଡ଼ିଯିବା ବୁଆ। କେନ୍ଟା? ତଲେ ଆର୍ ପକାତି ନାଇଁ। ଆଗୋ ଶୁନ ମୋର୍ କହେବାର କଥା, ଶ୍ରୀରାମ ଘରୁଣୀ ସୀତା ହରି ନେଲେ ଲଙ୍କେଶ୍ୱର। ହଁ, ହଁ। ସୀତା ଲୋଭେ ରାବଣ ନାଶ କଲା, ତାର ପ୍ରାଣ ନାଶ କଲା ହୋ ଲଙ୍କାପୁର। ଶୁନ ମୋର୍ କହେବାର କଥା, ଶ୍ରୀରାମ ଘରୁଣୀ ସୀତା ହରି ନେଲେ ଲଙ୍କେଶ୍ୱର। ଆର୍ ସୀତା ଲୋଭେ ରାବଣ ନାଶ କଲା, ତାର ପ୍ରାଣ ନାଶ କଲା ହୋ ଲଙ୍କାପୁର। କୀଚକ ନାଶ କଲା ସୁରେନ୍ଦ୍ରୀ ଲାଗି ହୋ। କୀଚକ ନାଶ କଲା ସୁରେନ୍ଦ୍ରୀ ଲାଗି ହୋ। ଆର୍ ଭାବି କହେ ଗୀତେ କ୍ଷୀର, ବାବୁ ନେଇ ଯାଇ ରାଧାପୁର। ଯେତେ ବୁଝାଲେ ବି ନାଇଁ ବୁଝ ଧନ। ଯେତେ ବୁଝାଲେ ବି ନାଇଁ ବୁଝ ଧନ, ଇଟା କେମନ ବ୍ୟବହାର? ଏ ପିଲା ନେଇ ଯାଏ ମୁଇଁ ରାଧାପୁର, କଇ ଗୋ ବାବୁ ନେଇ ଯାଏ ମୁଇଁ ରାଧାପୁର। ଛିଡ଼େ ଛିକା ଛିଡ଼େ ପକା। ବାର ଚାରି ଦିନ ରହିଲି ମେକା। ବାର ଚାରି ଦିନ ରହିଲି ମେକା। ହଏ, ହଏ। ବାରକେ ସମଲା ଛେ। ରାଧା ରାଧା ବୋଲି ଭାଲି ମଲାନ, କୁଷ୍ଠ ପିଲାକେ ମଖେଇ ଦେଖା ତେଲ। ହଏ, ହଏ। ଲଗଡ଼ି ଘଷି ଦବା। ଏ ମା, ଜହନି, ଜହନି ରଗଡ଼ିବୁ। ହଏ ଗୋ, ଶୀତର ଜାଡ଼େ ଟିକେ ଦବେ କରି ନାଇଁ ଲଗଡ଼ଲେ ହେବା। ନାଇଁ, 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 ପିଲାର କହଲି ଦେ ପୁତା, ଜହରି ସେ ନି ଚିବୁ। ଛିଡ଼ି ଯିବା। ହଁ, ଲେପି ଯିବା ନା ହୋ। ବ୍ୟକ୍ତି ଗୁମାନ କରୁଛ ଗୋ? ମୁଇଁ ହଁ ତ ହଁ, ନାଇଁ ତ ନାଇଁ, ମୋର ଗୁଟେ ଜବାବ। ଏ ଦେ ମୋର ଆଜ୍ଞା ଜାନସନ୍। ହଁ, ନାଇଁ, ଦୁତି ଯଦି ଦେମି ବଏଲା, ହେ ଦିନ ବେଲିଆ ବି ଡିବ୍ରି ଜାଲି କରି ଦେସି। ହେନ୍ତା ନାଇଁ ସେ, ହଁ ତ ହଁ, ନାଇଁ ତ ଗୁଟେ ଜବାବ ମୋର। ଯ ଗୋ ଧନ, କାଏଁ ହେନ୍ତା ହଉଛ? କେନ୍ଟା? ଏତେ ବୁଝେଇ ଦେଖୁଛେଁ, ପିଲା ମାନବାର ନାଇଁ ଯେ ଗୁଟେ କଥା ପଚରାସି ପିଲାକେ। ମୋର୍ କୃଷ୍ଣ କେବେ ଏନ୍ତା କଥାବାର୍ତ୍ତା ନାଇଁ କହେ। କେନ୍ କୃଷ୍ଣ କହେସି? ମାଗୋ, ମୋର୍ କୃଷ୍ଣକେ ଦେଖବୁ ବେଲେ ଗୋରୁ ସଙ୍ଗେ ସମାନ। ଆରେ ବେଡ଼ି ଆଗରୁ ଛୁଟିଆଟେ ଥିଲା ଯେ ନାଇଁ କହୁଥାଇ। ଏବେ ତ ଖା ହେଇଗଲାନ। ବଢ଼ି ଗଲି ନ ଗୋ। ହଁ, ନା। ହଏ। ମୋର୍ କୃଷ୍ଣକେ ଭଗବାନ ସିଂ ଗୁଟେ ନାଇଁ ଦି, ନାଇଁ ତ ଗୋରୁ ସଙ୍ଗେ ସମାନ, ଆର୍ ଲେଞ୍ଜ ଗୁଟେ ନାଇଁ ଦି। ଯେନ୍ତା ଚାଲି ତାର ଯେନ୍ତା ଗୋରୁ, ଏନ୍ତା ଚୁପ୍ ପଡ଼ିଥିସି। ନାଇଁ, ନାଇଁ, ଠିକ୍ କହୁଛୁ। ଇ ମୋର୍ କୃଷ୍ଣକେ ଦେଖବୁ ବେଲେ ଗୋ ମାମୁ, ହଁ। ତାର ହାତକେ ଦେଖବୁ ବେଲେ ଗୋଲ ଗୋଲ ଅଛି। ନାଇଁ, ଦାଦା, ଟିକେ ଚେପ୍ଟା ଚେପ୍ଟା ଅଛି। ହଏ, ଆର୍ ମୋର୍ କୃଷ୍ଣ ତାର ଗୋଡ଼କେ ଦେଖବୁ ବେଲେ, ହଁ, ଲାଇନ ଖମା ଖମା ବାରି ହେଇଛେ। ହଁ, ଠିକ୍ କହୁଛୁ, ଏଡ଼େ ଏଡ଼େ ଅଛି। ଆର୍ ମୋର୍ କୃଷ୍ଣ ତାର ମୁହଁକେ ଦେଖବୁ ବେଲେ, ହଁ, ମାଗୋ, ପାନ ପତର ଏନ୍ତା ଦିଶୁଛେ। ଇଟା ତ ଧୋଉ ଦିଶୁଛେ ଗୋ। ଆର୍ ଗୁଟେ କଥା ହେ। ହଁ। ମୋର୍ କୃଷ୍ଣ ତାର ଥୁତମାକେ ଦେଖବୁ ବେଲେ ଧନୁଷର ଏନ୍ତା ଅଛେ। ହଁ, ଇଟା ତ ଲମି କରି ଅଛେ। ଇଟା ତାର ଥୁତନା ଦେଖବୁ ବେଲେ ସେ ଘୁଇ କିରା ରଙ୍ଗଲା ବାର ଦିଶୁଛେ। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ପଇଡ଼ ପାଣି। କାଞ୍ଚ କେଭେ ମଣି ସାଙ୍ଗେ ସମାନ ହେବା? ଘୁଡ଼ା ମୁତ ଦେଖନ ତମେ ପଇଡ଼ ପାଣି ସାଙ୍ଗେ ସମାନ ହେବା। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ହଁ, ହଁ। ନଡ଼ିଆ ଗୁଟେ ଆନିଯିବୁ ବଜାରକେ ବଏଲେ ମାମୁ, ହଁ, 50 ଟଙ୍କା ନେବା କଞ୍ଚା ନଡ଼ିଆ। ହଁ। ଘରେ ଆନବୁ, କାଟିଦେବୁ, ଗିଲାସେ ଉନ୍ଦି ଦେବୁ, ଗୁଟେ ଗିଲାସେ ପାଣି ହେବା। ହଁ। ତତେ ଟଙ୍କା 5000 ଦେସି ଯା, ମତେ ଘୁଡ଼ା ମୁତ ଟିକେ ଆନିଦେବୁ। କାଁ କରବ? ନାକେ ଶୁଙ୍ଘାମି ତତେ। ସର୍ଦି ଛାଡ଼ବା। ଘୁଡ଼ା ମୁତକେ ପର କରୁଛେ ଦେଖ। ଆଗୋ ଇ ଦୂତୀକା ବଇଲେ ଆହେ ମୋହନ, ଆଗୋ କେଉଁ ଦୂତୀକୁ ଡାକିଲ ଆପଣ? ଆଗୋ ଇ ଦୂତୀକୁ କର ତୁମେ କେଉଁ ମାନ୍ୟ? ଆଗୋ ଇ ବେତନାରୀ ବୋଲି କେମନ୍ତେ ଜାଣିଲ, ମତେ ଡାକ ଦେଲ? ଆର୍ ସଭାରେ କହ ବହନ ବାପ ଧନ, ଲେଖେ ବିବିସର ହୀନ। ଯଦି ଆମର କୃଷ୍ଣ ଏ ବୋଇଲେ କେନ୍ ଦୂତୀକେ ଡାକିଛ? ଦୂତୀକେ ତୁମେ କାଁ ମେନ୍ କରସ? ହଁ। କାଁଥିର୍ ଲାଗି ଡାକିଛ? ଇ କଥାବାର୍ତ୍ତା ଯଦି କହେବ ବୋଲେ ଆମର କୃଷ୍ଣ ବଲମା, ଘରକେ ନେମା, ଗରମ ଗରମ ଚା ବନେଇ କରିଦେମା। ଆଗୋ ବଳବନ୍ତଠାରେ ବଳବନ୍ତ ସିନେ ପ୍ରକାଶ ହିଁ ଯୁଦ୍ଧ କର୍ମ। ଆଗୋ ବଳହୀନଠାରେ ବଳ ଦେଖାଇବା ନୁହଇ କ୍ଷତ୍ରିୟଙ୍କ ଧର୍ମ। ଯୋଦ୍ଧାକୁ ଯୋଦ୍ଧା ଜନେ ପଡ଼ି ତା ଯୋଦ୍ଧାପଣ ଯାଏ ଛାଡ଼ି। ଗୁଟେ ବୁଢ଼ା ଲୋକର ସାଙ୍ଗେ ଜୁଆନ ପିଲାକେ ମାର ଲଗାବ, ଆର୍ ଧାଙ୍ଗରୀ ଟୁକେଲ ସାଙ୍ଗେ ବୁଢ଼ୀ ଗୁଟକେ ମାର ଲଗାବ, ଏଟା ଯୁଦ୍ଧର ନିୟମ ହେଲା? ଆରେ ଇଟା ତମେ ତ ସହଜେ ନାରୀ ଟିକେ, ମାଝି ଗୁଟେ, ଆମେ ତମର ଲାଗି ଯିମୁ। ଜୁଆନକେ ଜୁଆନ ସାଙ୍ଗେ ମାର ଲଗାବ ବୋଲେ ତାର ଗୁଟେ। ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଗରା ସେ କାହୁଁ ଜାଣିବ ଗୁଣ। ଆଗୋ ଇ ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ଉଲୁକା ପେଚାର ଗତ ମଧ୍ୟେ ଘର ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ବିଷ୍ଠା ଭୋଜନ। ବେଶ, ବେଶ। ଦିନ ବେଲିଆ ହେ କୁଆ ଖାଲି ପୋଲ ଭିତରେ ଥିବା, ପୋଲ, ପୋଲ। କିଏ କୁଆ ରହେସି କି ପେଚା? ନାଇଁ ଗୋ, ପେଚା ବେଚା ବାନ୍ଧୁଛେ ରେ। ହଁ। ଦିନ ବେଲିଆ ବାହାରକେ ନାଇଁ ବାହାରେ। ରାତିର୍ 2-3 ବାଜଲା ବେଲେ ଠିକ ମୁନଗା ଖେନିକେ ଯିବାର କେନ୍ତା କରବା ଜାନସୁ? ଇକା ଜାନବା ଆଜି ଗାଁ ତି ଏକସିଆ ହେଲା କି ଛୁଆ ଖୁଆନି ହେଲା, କିଏ ଜାନବା? ଏ ବାନ୍ଧୁର ସୋର ନାଇଁ ପେ। ଆଢୁଆ କି ଜାଣିବ ତୁଣର ସୁଆଦ, ଚଟୁ ବାଢୁଅଛି ଭାତ। ଅପର ଘରରେ ବିଲେଇ ଯାଉଛେ, ମୂଷା ମାରୁଅଛେ ଲାତ। ହେ ଦେଖ ମୂଷା ମାରୁଅଛେ ଲାତ। ଶୁଣ ହେ ସନ୍ଥ ଜନା, ଶୁଣ ହେ ସାଧୁ ଜନ, ମୂଷା କେବେ ମାରିଅଛି ପୁଣ ହୋ, ମୂଷା କେବେ ମାରିଅଛି ପୁଣ ହୋ, ଶୁଣ ହେ ସନ୍ଥ ଜନ। ଦୂତୀ ଗୋ। 365 ଦିନ ମା ମାନେ ରାନ୍ଧଲେ ହେଲେ ଦୁଆତି ନୁନ୍ କେତେ ଲାଗିଛେ ଜାନି ପାରବା? ଜାନବା। ଚଟୁଥିସନ ନା ବାଢ଼ସନ୍ ଭାତ, ଖପର ଘରେ ପରେ ବିଲେଇ ଗଲେ ପରେ ଇ ମୂଷା ପରେ ମାରବାଲା। ହେ ମୂଷାକେ ଖପ୍ କରି ଚେକାବା ବିଲେଇ ଆର୍ ଦୁଇ ଫାଲ କରି ଚିରି ଦେବାର, ଗପ୍ ଗପ୍ ଝାଡ଼ି ଦେବା। ଯେତେ ହେଲେ ବି ଆଗ ମୁଡ଼ିକେ ଛିଡ଼େଇ କରି ରଖସି, ତାରପରେ ଯାଇକରି ଖାସି। ଯେ ଏଇ ବି ଡର ଅଛି ତାର। ଏନ୍ତା ଯଦି ଚାଣକ୍ୟ କହଲେ ତ କଥା 7 ରାତ 7 ଦିନ ହେଲେ ବି ନାଇଁ ସରେ। ତ କେନ୍ ଦୂତୀକେ ଡାକିଛ ବୋଲୁଛ? ହଏ, ହଏ। ଆର୍ ଦୂତୀକେ କେନ୍ ମାନ୍ୟ କରସନ୍ କୃଷ୍ଣ? କାଁ ମାନ୍ୟ କରସନ୍, କାଁ ବାର ଥିଲା, କାଁ ନକ୍ଷତ୍ର ଥିଲା, କାଁ ବୋଲିକରି କହେସନ୍। ହଏ, ହଏ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ସଖୀ। ଆଗୋ ଲଲିତା ଦୂତୀକୁ ଡାକିଛି ମୁହିଁ। ଆଚ୍ଛା। ଆପଣକେ କାଣା ଅସୁବିଧା ହେଲା ସାର୍? ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ରେ ସଖୀ, ଲଲିତା ଦୂତୀକୁ ଡାକିଛି ମୁହିଁ। ଆଚ୍ଛା। ଆଜ ସୋମବାର ଦିନ ଲୋ ଦୂତୀ, କାର୍ତ୍ତିକ ଶୁକ୍ଳ ପ୍ରତିପଦ ତିଥି। ଆଚ୍ଛା। ଆଗୋ ସ୍ୱାତୀ ନକ୍ଷତ୍ରଟି ପୁଣ। ହଁ, ହଁ। ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ଆଚ୍ଛା, ଆଚ୍ଛା। ଆମେ ଯେନ୍ ଦୂତୀକେ ଡାକିଛୁ, ହଁ, ହଁ। ତାଙ୍କର ନାଁ ହେଲା ଲଲିତା। ବେଶ। ସେ ଦିନ ଥିଲା ସୋମବାର ଦିନ, ଆଚ୍ଛା। ସ୍ୱାତୀ ନକ୍ଷତ୍ର ଲାଗିଥିଲା। ଦୂତୀକେ ସଖୀ ବୋଲି ମାନ୍ୟ କରସୁଁ ବୋଲେ କାଁ ବୋଲସୁଁ ଜାନିଛ ଗୋ? କାକି ବୋଲସୁଁ। ଆର୍ ମୁଇଁ ଯେ ବଡ଼ମା ବୋଲସି। ଆଗୋ ଦୂତୀକୁ ମୁଁ ସଖୀ ମାନ୍ୟ କରୁଅଛି। ତୋତେ ବାନ୍ଧବୀ କହୁଛି ଦୂତୀକେ ଲୋ, ତୋଠାରେ ବିଶ୍ୱାସ ଅଛି। ଆଗୋ ଲଲିତା ସଙ୍ଗରେ ଭାବ ରହିଛି, ତ୍ରେତୟା ଯୁଗେ ମୁଁ ବର ଦେଇଛି। ମୋ ଅଷ୍ଟ ସଖୀ ନାମ ଏବେ ଶୁଣ। ରାଧିକା ଦୂତିକା ଲଲିତା ପୁଣ ଗୋ, ବିଶାଖା କମଳା ପାଞ୍ଚ। ଆଚ୍ଛା। ଲବଙ୍ଗ ଯେ ଚିତ୍ରା ବୃନ୍ଦା ସହିତରେ। ହଁ, ହଁ। ଇଟା କୃଷ୍ଣଙ୍କର ଅଷ୍ଟ ସଖୀ। ବେଶ, ବେଶ। ଆଗୋ ଲବଙ୍ଗ ଯେ ଚିତ୍ରା ବୃନ୍ଦା ସହିତରେ। ଏ ଅଷ୍ଟ ସଖୀ ପ୍ରମାଣ, ଏ ଅଷ୍ଟ ସଖୀ ପ୍ରମାଣ ଦୂତୀ ସହି। କହେ ବିବିସର ହୀନ, କହେ ବିବିସର ହୀନ ଚାନ୍ଦ ମୁହିଁ। ବାବୁ ସଖା, ଇଟା କୃଷ୍ଣଙ୍କର ସିନା ନା ଆଠଟା ସଖୀ। ବେଶ, ବେଶ। ସେମାନେ ତ କହିଲେ ଗୋପପୁରେ ଆଠ ଆଠଟା ଦୂତୀ ଅଛେ। ବେଶ, ବେଶ। ପୁଣି ହସିଣ କହନ୍ତି ସେ ଚକ୍ରଧର କୃଷ୍ଣ ଦୂତୀକୁ ଗୋ ଶରଧା ମୋର। ଆଗୋ ଯେଉଁ ଦୂତୀ ସଙ୍ଗେ ମୁଁ କରିଛି ପ୍ରୀତି, ବେନି ଗୋଟି ଶିଶୁ ଜନ୍ମି ଅଛନ୍ତି ଗୋ, ଆସିଅଛ କେଉଁ ଦୂତୀ? ତୋର ଅଷ୍ଟ ଦୂତୀ ନାମ ବୁଝାଇଲେ ଧନ। ତମର ଗୁଡ଼େ ତମେ ଟଙ୍ଗିଆ ଚୋଟ ମାରି ହେବ ଯେ। ହଁ, ଏଟା କିଏ କାଁ କରବା? କିଏ କାଁ କରବା? ଆଠଟା ଦୂତୀ ତ ଗୋପପୁରେ ଅଛନ୍ ବଏଲ। ସେ ଆଠଟା ଦୂତୀ ମାନଙ୍କର ନାଁ କହେବ। ସେମାନେ କାଣା ସେବା କରୁଥିଲେ? କୁରକୁରି ସେ ବିକୁଥିଲେ, ମୁଗଫୁଲି ସେ ବିକୁଥିଲେ, କାଣା କରୁଥିଲେ ଯେ କହେବ? ଏମାନେ ପାନ ଦୁକାନେ ବସୁଥିଲେ। ଆଗୋ ତୋର ଅଷ୍ଟ ଦୂତୀ ନାମ ଗୋ ବୁଝାଇଲେ ଧନ। ଆଚ୍ଛା, ଆଚ୍ଛା। ତେବେ ହେବ ପ୍ରତିଯୁକ୍ତି ଅଷ୍ଟ ଦୂତୀ, ଆସିଅଛ କେଉଁ ଦୂତୀ? ହଇ କି ଦୂତୀ ସଜନୀ। ହଇ କି କଲା କାହ୍ନୁ ବାପ ଧନ ଗୋ। ଧନ ଗୋ, ତୁମର ଅଷ୍ଟ ଦୂତୀର ନାଁ କହ। କୃଷ୍ଣର ଔରସରୁ ତ ଜନ୍ମ କରିଥିଲ ଦୁଇଟା ଛୁଆ। ସେ ଛୁଆମାନଙ୍କର ନାଁ ବି କହେବ। ସେ ଛୁଆମାନଙ୍କର ନାଁ କହେବ। କେଡ଼େ କେଡ଼େ ହେଲେ ନା, କେନ୍ ସ୍କୁଲକେ ଯାଉଛନ୍? ଆର୍ କେତେ କେତେ ପଢୁଛନ୍ ଯେ ଖାଉ। ଓ। ଶିଶୁ ମନ୍ଦିର ଯାଉଛନ୍ ନା? ଓ, ଶିଶୁ ମନ୍ଦିର ଯାଏସନ୍। ଆଚ୍ଛା। ତାହେଲେ ତମର ଅଷ୍ଟ ଦୂତୀର ନାଁ ଟିକେ ବୁଝାହ ଧନ। ଆଗୋ ଇ ଦୂତିକା ବଇଲେ ମୋହନ, କହୁଅଛି ଅଷ୍ଟ ଦୂତୀର ନାମ। ଆଗୋ ଇ ଅରୂପା ଦୂତୀ ଯେ ସ୍ୱରୂପା ଦୂତୀ ଗୋ, ଜ୍ଞାନ ରୂପା ଦୂତୀ ଜ୍ଞାନ ଦିଅନ୍ତି। ଆଗୋ ଇ ପ୍ରେମ ରୂପା ଦୂତୀ ପ୍ରେମ କରନ୍ତି, ଚମ୍ପକଲତା ଦୂତୀ ଚନ୍ଦନ ଛେରା ଦିଅନ୍ତି। ଇ ମାଇ ପୁଷ୍ପଲତା ଦୂତୀ ଗୋ ପୁଷ୍ପ ବିଛାନ୍ତି। ଆଗୋ ଇ କୃଷ୍ଣ ରୂପା ଦୂତୀ କୃଷ୍ଣ ସାଙ୍ଗେ ଥାନ୍ତି ଗୋ, ଇ ସେବା କରନ୍ତି ରାତ୍ର ଦିନ। ଆ ତୁମେ ମୋ ଜୀବ ଜୀବନ କଲ କାହ୍ନୁ। ସେ ଦୂତୀ ମୋର ନାମ। ଏନ୍ତା କରି ଗୋପପୁରେ ଆଠଟା ଦୂତୀ ଥିନୁ। ହଁ। ଆଠଟା ଦୂତୀ ଭିତରେ ମୁଇଁ ହେଲି ସ୍ୱୟଂ ଦୂତୀ, ରାଧା କୃଷ୍ଣ ସେବା କରସି ବାବୁ। ଇଟା ସୁନା କହିଦେଲ ଧନ ଗୋ, ଆଉ ଗୁଟେ କଥା ତମକୁ ପଚରାମି। ଭାଗମୁ ନ କେଁ, ବୋର ଲାଗଲା ନ। ଦୂତୀ ଗୋ, ତାହେଲେ ଯ ଧନ, ମୋର ମାଇ କେନ୍ ଦେବ ଯ। ହାୟ, ଯା, ଏ ମା, ଯା। ବୋର ଲାଗଲା ନ ପରେ। ଧରମଟେ କର ରେ ମା। ଯେ ଗୁଟେ କଥା। ହଁ, ହଁ। ଯିବାରଟା ଯିମି। ହଁ। କିଛି କିଛି ଦେବୁ। ଛିସ୍। କାଣା ଦେମି? ଇ କଥା ଯଦି କହିଥିତୁ, କେତେବେଲୁ ଯାଇକରି ଅଧା ଦୂର ଫିରି ଆତୁ ନ। ଇ ଟିକେ ନନ୍ ଫନ୍ଦିଆଟା ପରେ। କିଏ? ମତେ ତ ତୋର ବିଶ୍ୱାସ ଅଛେ। ତୁଇ ତ କହିଦେବୁ ଖୁଲା ଖୁଲା। କାଣା କହିଦେମି ଖୁଲା ଖୁଲା? ମାଇକେ ଆନି ଦିଅ ବୋଲେ ନାଇଁ ବୋଲୁଛ। ତମକୁ ଆଜି ଛାଡ଼ାତି ସିଷ୍ଟମ ନାହିଁ ଗୁଞ୍ଚିତରା ଗାଁରେ। ହଁ। ସତ୍ କଥା କି ନି? ଗୁଞ୍ଚିତରା ଗାଁ ତି ଛାଡ଼ାତି ସିଷ୍ଟମ ନାହିଁ। ଛେରାତି ନି। ଆଜି ଦୂତୀକେ ଛେରାତି ନି। ତୁଇ ତ କହିଦେବୁ ଖୁଲା ଖୁଲା, ତୁଇ ତ କହିଦେବୁ ଖୁଲା ଖୁଲା ଗୋ ଗୋପ। ନେବ ଛଇଲା ଗୋ ଦୂତୀ ମୋର କସି ଅଏଲା, ଇଡ଼କି ଅଏଲା, ପିଚଡ଼ି ଅଏଲା। ବାବୁ! ହଁ ସଖା। ଏ କାଁ ବୋଲବା ଇହାଚିନ୍ କା? କାଁ ବୋଲବା? ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍, ଧରି କରି ଆନ୍ ଘିଚି ଆନ୍ ବୋଲ। ଯେ ତମର ହେଟା କହେବା କି ଇଟା କହେବା ବୋଲଛେ? ଏ ସାନଟା କହେବା। ସାନଟା କହେବା ବୋଲ। ହଁ। କହ ତୋର ଆଦ୍ୟ ଜନମ, କେଉଁଠାରୁ ହେଲୁ ଜନମ ଗୋ, କେଉଁଠାରୁ ହେଲୁ ଜନମ? ଲା, ଲା, ଲା। କହ ତୋର ଆଦ୍ୟ ଜନମ, କେଉଁଠାରୁ ହେଲୁ ଜନମ ଗୋ, କେଉଁଠାରୁ ହେଲୁ ଜନମ? ତୋର କେତେଟା ଛୁଆ ଭାଲା? କାଁ ବୋଇଲ? ପିଲା ଛୁଆ ବି ପଚରୁଛୁ। ହଁ, ତମର ମା ବାପାର ନାଁ କହେବ, ତମର ବିବାହ ହେଇଛେ ବୋଲେ ସ୍ୱାମୀର ନାଁ କହେବ, ନାଇଁ କେ ସଖା? ଏ, ସ୍ୱାମୀ ବୋଲେ ବୁଝି ବି ନାଇଁ ପାରୁ, ତୋର ଘଏତାର ନାଁ କହେବ। ହଁ। ଆର୍ ଯଦି ଘଏତା କରିଛ, ପିଲା ଛୁଆ ବି ପାଇଥିବ, ସେ ପିଲା ଛୁଆ ମାନଙ୍କର ନାଁ କାଣା ଗୋ ଧନ? ବେଶ, ବେଶ। ତୋର କେତେଟା ଛୁଆ ଭାଲା, ତୋର କେତେଟା ଛୁଆ ଭାଲା ଗୋ ଗୋପ? ନବ ଛଇଲା ଗୋ ଦୂତୀ ମୋର କସି ଅଏଲା, ଛୋଟ ଅଏଲା, ସୁରୁ ଅଏଲା, ପିଚଡ଼ି ଅଏଲା। ଗାଁର ଛୁଆ ନାଇଁ ତ ଇଛେ ନାଇଁ ପଡ଼ି ଯାଇଥିନା। ଗୁଟେ ଠକ ଥିବୁ ଗୋ ବୁଆ। କାଁ ହେଲା? ଆଙ୍ଗ୍ଠିକେ ଧରିକରି କିନ୍ଦ୍ରେଇ ଦଉଛେ। ଆଙ୍ଗ୍ଠିକେ ଧରିକରି କିନ୍ଦ୍ରେଇ ଥିଲେ ହେଇଥିତା, ତୋତେ ଯେନ୍ ଠେଲା ଠେଲୁଛି ଯେ ଭାସେଇ ଦେବା। ହଁ। ତମର ଆଦ୍ୟ ଜନ୍ମ କହ। ଦ୍ୱାପର ଯୁଗେ କାଣା ରୂପରେ ଜନ୍ମ ହେଲ? ଆଉ ତମର ମା ବାପା କିଏ ଥିଲେ? ଆଚ୍ଛା। ତମେ ତ ସତୀ ଆଉ ତ୍ରେତୟାରେ ବନ୍ଧ୍ୟା ଥିଲ ଗୋ, ନା ରଜବତୀ ବି ନାଇଁ ହେଇ। ହଁ। ଦ୍ୱାପର ଯୁଗରେ କେନ୍ତା କରି ପିଲା ଛୁଆ ପାଇଲ ଯେ, ହେ କଥା କହ। କାହାର ଓରସରେ ପାଇଲ? ତମର ଗାଁ ନାଁ କାଣା? ମତେ ଦେଖ, ଡରାବାକେ ପ୍ଲାନ୍ କରୁଛେ। ହଁ। ହଏ ଗୋ। ଯେ ଗୁଟେ କଥାରେ ବୁଆ ମାନେ। ହଁ। ତମେ ଯଦି ତମର ମୁନୁ ସରନା ଧରୁଛ, ସବୁ କଥା କହେମି। ହଏ ଗୋ, ପିଲା ଲୋକର କେ ମୁନୁଷ ଥିସି। ତମେ ଯଦି ତମର ମୁନୁଷ ନା ଧରବ ବୋଇଲେ ଦେଖ ସଖା। ଆମେ ଆମର ମୁନୁ, ଆମେ କାହିଁ ପାମୁ ମୁନୁଷ ଗୋ? ଆମର ମାହାଜି ନା କହିବୁ ବୋଇଲେ ଧରୁ, ହଏ। 10ଟା 15ଟା ନା କହିଦେମି। ହଏ। କେବଳ ସ୍ୱାମୀ ଥିସି। ମୁନୁଷ ନାଇଁ ଥି, ସ୍ୱାମୀ ଥିସି। ନାଇଁ, ନାଇଁ, ତମର ଆଡ଼େ ତମର ମୁନୁଷ ନା ଧରଛ, ଆମର ଆଡ଼େ ଯଦି ଆମର ସ୍ୱାମୀ ନାକି ଯେ ଧରଲା ବେଲେ କେନ୍ତା କରସନ୍? କେନ୍ତା କରସନ୍? ବନ ତେନା କି ନୂଆ ତେନା ପାର୍କେ ନେଇ ଯାସନ୍। ହଁ, ହଁ। ଆର୍ ଚିଆର ଧରିଆ କରି, ମୁଣ୍ଡର ବାଲକେ ଟଙ୍ଗ ଟଙ୍ଗା କରି ଖୁରେ ଦେସନ୍। ଟଙ୍ଗ ଟଙ୍ଗା କରି। ଟଙ୍ଗା କରି। ହଁ। ବାରି ପାଲିସ ଥିବାର ଅଛି। ହେଲେ ପାଲିସ। ସାତଟା କୁକୁରା ଅଣ୍ଡା ଚୋବସନ୍। କେନ୍ ମୁଡ଼େ? ଯେ ନା ଗୋ, ଏର୍ରା କୁକୁରାଟା କି ମାଇଟା? ଏର୍ରାଟା। ହଁ, ଠିକ କହୁଛୁ, ହଁ। ଏର୍ରାଟା ଚୋବସନ୍। ହଁ, ହଁ। ଆର୍ ତାପରେ କାଣା କରସନ୍? ହଲଦି, ମିର୍ଚା, ଜିରା, ମସଲା କରସନ୍ ଆର୍ ଅମଲେଟ ବନେଇ କରି ଖାଏସନ୍। ଠିକ କହୁଛୁ ବୁଦା। ଆର୍ ତାକର ଆଡ଼େ ରହେବୁ। ନା ଧରୁଛନ୍। ନାଇଁ, ନାଇଁ, ଇଟା କହବାର ପଡ଼ବା ଗୋ ଧନ, ତମେ ଯେନ୍ତା କଲେ ବି କହ। ହଁ, ହଁ। ନାଇଁ ଜାନେ ବୋଲୁଛ କେଁ? ଆଗୋ ଇ ଦୁତି କାଁ ବୋଇଲେ ଆଏ ମୋହନ। ଆଗୋ କହୁଅଛି ମୋର ଆଦ୍ୟ ଜନମ। ହଁ, ହଁ। ଆଗୋ ଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ଅଶ୍ୱ ଯଜ୍ଞରୁ ଜନମ। ଆଗୋ ଇ ଦଶରଥ ସୁତ ଗୋ ଅଟେ ମୋର ଗିରସ୍ତ। ଦଶରଥ ସୁତ କିଏ? ଦଶରଥ ସୁତ କିଏ? ଦଶରଥର ସୁତ ହେଲେ ରାମଚନ୍ଦ୍ର ବୀର। ଓ, ରାମଚନ୍ଦ୍ର ତୁମର ପତି। ହଁ। ଦଶରଥ। ଆଗୋ ଇ ଦଶରଥ ସୁତ ଗୋ ଅଟେ ମୋର ଗିରସ୍ତ। ଆରେ ମୋର ଆଦ୍ୟ ଜନମ ଗୋ ମୋହନ। ଏ ମୋର ଆଦ୍ୟ ଜନମ। ଆଗୋ ଇ ଦୁତି କା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। Stop, stop. ପୁରା ଟ୍ରେନ ଗାଡ଼ି ଭାଗଲା ଭଳିଆ କିଛି ନାଇଁ ସେ। ଦେଖ ସଖା, ବ୍ରଜନଗର ବୋଇଲେ ନି ହୁଏ। ହଁ, ହଁ। ବ୍ରଜନଗର କେନ୍ ନ ଥିଲା? ତମର ଘର ଭିତରେ ଥିଲା। ବ୍ରଜନଗର ବି ବ୍ରଜନଗର ରହୁଛେ। ହଏ। ବ୍ରଜନଗର କେନେ ଥିଲା? ବ୍ରଜନଗର ବୋଲି ଦେଲେ ନି ହୁଏ। ଟ୍ରେନ ଭାଗଲା ଭଳିଆ ଭାଗି ଯାଉଛ କେନ୍ତା? ହଏ ଗୋ ବାବୁ, ଗୋପପୁର ଜାଗା ହେଲା ଗୁଟେ, ଗୋପପୁର ବୋଲେ ବିରାଟ ଗୋପପୁର। ଓ, ବଡ଼ ଗୋପପୁର। ନବଲକ୍ଷ ଘର ଥିଲେ ବଲ। ଥିଲେ। ତାପରେ ସାଇ ପଡ଼ିଶା ଘର। ହଁ, ହଁ। ଗୁଟେ ସେ ଗାଁ ତାର ତରାର ଘର। ହଁ। ସେଟାକେ କାଁ ବୋଲସନ୍? ଆଗୋ ଦୁତି କା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗୋ ଇ ସୁରେଶ ନ ପିତା, ଗନ୍ଧର୍ବୀ ମୋ ମାତା। ବ୍ରଜନଗର କେନ୍ ଅଛେ ଯେ ନି କହେଲ ଯେ? ବ୍ରଜନଗର ବୋଇଲି ଯେ ଗୋପପୁର ସାଇ ପଡ଼ିଶା ଗାଁ ଗୁଟେ। ଓ, ଗୋପପୁରକେ ଲାଗିକରି ଗୁଟେ ପଡ଼ା ଥିଲା, ଯେନ୍ତା କି ଗୁଟେ ଗହଟିଆ ପଡ଼ା, ହଁ, ଭଏ ପଡ଼ା, ଭଏ ପଡ଼ା, ମାଝି ପଡ଼ା, ଯେନେ ବୋଲସନ୍, ହେନ୍ତା ଗୁଟେ ସାଇଡ୍ ପଡ଼ା। ହଁ, ହଁ। ଆଗୋ ଇ ଦୁତି କା ବୋଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗୋ ଇ ସୁରେଶ ନ ପିତା, ଗନ୍ଧର୍ବୀ ମୋ ମାତା। ଆରେ ମୋ ନାମ ଅଟେ ଦୁତି କା ଚିରିପତି, ନୀଳସେନ ମୋର ପତି। ହେଥିର୍ ଲାଗି ମୁଇଁ ନେଇ ଧରେ ବୋଲଛେଁ। ହେଥିର୍ ଲାଗି ମୁଇଁ ସ୍ୱାମୀ ନାକେ ନେଇ ଧରେ ବୋଲଥିଲି। ଧରିଦେଲା, ଧରିଦେଲା। ଯେ ଆଜି ଧରିଦେଲା, ଧରିଦେଲା, ଅଲଗା ଦିନେ ନାଇଁ ଧରବ। ହଁ, ଏ ମା, ଖର୍ସି ପାନି ଟିକେ ଗଲେ ପିଇ ଦେବୁ। ହେନ୍ତା ହେ। ହଁ, ହଁ। ମାମୁଁ ଗୋ, ଆର୍ ନୀଳସେନ ମୋର ପତି ଗୋ ମୋହନ, ନୀଳସେନ ମୋର ପତି। ଆଗୋ ଇ ଦକ୍ଷିଣ ମରିତି କରିଥିଲେ ପ୍ରୀତି ଏକାଶେ ବୃନ୍ଦାବନରେ। ଆଗୋ ଇ ଦୁଇଟି ସନ୍ତାନ ହୋଇଛି ଜନମ। ଦୁଇଟା ନ? ହଁ। ତାକର ନାଁ ମାନେ କାଣା? ଆର୍ ଉଦ୍ଧବ ଯେ କଲ୍ୟ କାରଣ ଦର୍ବଲା, ମତେ ହେଲା ଦୁଇଟା ପିଲା। ଦୁଇଟା। ବାବୁ ଗୋ। ହଁ, ହଁ। ଆଗୋ ଇ ଯଦି ତୋର ମନେ ପରତେ ନାହିଁ, ଗୁପ୍ତ ଭାଗବତ ଦେଖିବ ଯାଇ। ହଁ, ହଁ। ଆଗୋ 11 ଅଧିଆ 72 ପୃଷ୍ଠା। 72 ପୃଷ୍ଠା। ଏ ପଦ ଖୋଜିଲେ ପାଇବ ସେଠାରେ। ହଁ, ହଁ। ଦୈତାରୀ ହେଲେ ଜୟଦେବଙ୍କ ତିଆରି। ସଜନୀ ଗୋ। ହେଲା, କେଁ ବୋଲଛେ? ହେବାଟା ହେଲା, ଇହାଦେ ଆମର ଦୂତି ଭଳିଆ ଲାଗୁଛେ ଯେ। ଧନ ଗୋ, ଜୀବନକେ ମୋର୍ ମାଇକେ ଆନିଦେବ କେଁ ବୋଲସି। ତୋର୍ ଦୁଃଖ କେ ବୁଝଲେ ତ ବାବୁ ମୁଇଁ ବୁଝୁଛେଁ, ଆର୍ କିଏ ବୁଝବା? ଆମରଟା କିଏ ବୁଝବା? ମୁଇଁ ବୁଝୁଛେଁ, ଦୁଇ ଲୋକ୍ କେ ଏକା ବୁଝୁଛେଁ। ଦୂତି ଗୋ, ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ, କହିବ ରାଧା ମାଇଙ୍କୁ ଲୋ ସଜନୀ, କହିବ ରାଧା ମାଇଙ୍କୁ। ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ, କହିବ ରାଧା ମାଇଙ୍କୁ ଲୋ ସଜନୀ, କହିବ ରାଧା ମାଇଙ୍କୁ। ଭୁଲି ଗଲେ କିମ୍ପା ସେ ରାଧା ଥୋଇଲି, ଭୁଲି ଗଲେ କିମ୍ପା ସେ ରାଧା ଥୋଇଲି, ନିଜ ପ୍ରାଣ ନାଥଙ୍କୁ ଗୋ ସଜନୀ, କହିବ ରାଧା ମାଇଙ୍କୁ। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ସେ ଗୋପ ରାଇଜେ ନଗରା ବାଜିଲା। ଆଚ୍ଛା, ଆଚ୍ଛା। ଅପମାନ ମୁଁ ସହିଲି ଗୋ ସଜନୀ, ଅପମାନ ମୁଁ ପାଇଲି। ଯ ସଜନୀ, ଠିକ୍ ଅଛେ। ମୋର୍ ମାଇକେ ଅତି ଶୀଘ୍ର ମୋ ସାଙ୍ଗେ ଭେଟାଅ। ହଁ, ହଲିଆ କି ଚିରା ଯେ ଗଣ୍ଠେଇ କରି ନରଦମି। ନାଇଁ, ନାଇଁ, ଯେନ୍ତା କଲେ ବି ଆନିଦେବ ମୋର୍ ଧନ, ମୋର୍ ସୁନା, ମୋର୍ ଟୁନୁ ମୁନୁ।